ହାଇଲାଇଟ୍ କଲେକ୍ସନ। ଆଜିର ଦେଖୁନ୍ ହାଇଲାଇଟ୍ କଲେକ୍ସନ, ଦେଖୁନ୍ ଡିଜାଇନର କଲେକ୍ସନ। ଆଠ ଧଡ଼ିରେ ଅଛେ। ଆଠ ଧଡ଼ିରେ ଅଛେ, ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍, ତ ପହଲା ଦେଖୁନ୍। ଇତାର ତିନ୍ ଚାରଟା ଭେରାଇଟି ମୁଇଁ ଦେଖାମି। ଧଡ଼ିରେ ବି ଡିଜାଇନ ଦେଖୁନ୍, ବଡିରେ ବି ଡିଜାଇନ ଦେଖୁନ୍, ପୁରା ମ୍ୟାଚିଂ କରିକି ବନା ହେଇଛେ। ଦେଖୁନ୍, ୟୁନିକ୍ କଲେକ୍ସନ। ଆଞ୍ଚଲ ବି ଦେଖୁନ୍। ଆର କପଡ଼ା ବି ଏକଦମ ଖାସିୟତ। ପୁରା ଖାସିୟତ ଅଛେ ଆଞ୍ଚଲ। ଆର ବଡିରେ ଦେଖୁନ୍। କାହିଁ ଦେଖବାର ଲାଗି ନା ପାନେ ଦେଖୁନ୍, ଏଟା ତ ଫଟୋ କଲେ ବି ଚଲବା ଯେନ୍ କାମ ହେଇଛେ ଯେଟା। ଦେଖୁନ୍। ଆଠଟା ଧଡ଼ି ଅଛେ, 2, 2, 4, 2, 6 ଧଡ଼ି ଅଛେ। ମାତ୍ର 7500 ଟଙ୍କା। ଏଟକି ବଡ଼ ଡିଜାଇନ ଦେଖୁନ୍, ଏଇ କଲର ତ ଇହାନି ଏତ୍କି ଚାହିଦା ଅଛେ ଯେ ପୂର୍ବାର ପୁରା ସୁନାର ଶାଢ଼ୀ କା ବଲବେ ଦେଖୁନ୍। ପୁରା ହାଇଲାଇଟେଡ୍ କଲେକ୍ସନ ମାନେ ଏଇଟା। ପୁରା ଚକ୍ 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 କରୁଛେ ଏଟା ଦେଖୁନ୍ ଆଞ୍ଚଲ। ଯେ ତ ଦୁରିଆ ଦେଖେ ପାଟ ଶାଢ଼ୀ ବଲବେ ଯେନ୍ତା ଦିଶୁଛେ ଯେ। ଦେଖୁନ୍, ଏଇଟା ବି ପିଓର କଟନ। 7500। ମାତ୍ର 7500। ପୁରା ୱାନ୍ସ ଡିଜାଇନ। ହଁ। ପୁରା ୱାନ୍ସ ଡିଜାଇନ। ମାତ୍ର 6000 ଟଙ୍କାରେ। ଇ ପୁରା ୱାନ୍ସ ଡିଜାଇନ ବି 6000। 6000। ବିଶ୍ୱାସ ନାଇଁ ଲାଗବା, ଦେଖୁନ୍, ଏତ୍କି ଶସ୍ତାରେ ଦେଖୁନ୍, କେନ୍ତା ଶାଢ଼ୀ ଟିକେ ଦେଖୁନ୍। ଦେଖୁନ୍, ସେ ସାଙ୍ଗେ ସାଙ୍ଗେ ପସନ୍ଦ କରି ଦେଖୁନ୍, ଏତ୍କି ଶସ୍ତା। ତାଜମହଲ, ଇଣ୍ଡିଆ ଗେଟ୍, ରାମା ଗ୍ରୀନରେ ଆସିଗଲା। ରାମା ଗ୍ରୀନରେ ଆସିଯାଇଛେ। ଏଟା ଦାଦା 8500 ନୁ କମ୍ ନାଇଁ ହେଇଥିବା, ଯେନ୍ତା ଦିଶୁଛେ। ନାଇଁ, ଏଇଟା 6500। ମାତ୍ର? ମାତ୍ର 6.5। ଆଞ୍ଚଲ ଟିକେ ଦେଖୁନ୍ ନା, ବଡି ଦେଖୁନ୍। ଗେଟୱେ ଅଫ୍ ଇଣ୍ଡିଆ ଆର୍ ତାଜମହଲ ଦୁଇଟା ଦେଖୁନ୍, ପୁରା ଆମର ଫେମସ୍, ଆମର ଇଣ୍ଡିଆର ଗୁଟେ ତାର ଜାଗା, ସେଥି ଡିଜାଇନରେ ବନି ଦେଖୁନ୍, ମାତ୍ର 6500 ଦେଖୁନ୍। ଏଇଟା ଗୁଟେ ଚଉଡ଼ା ବର୍ଡର ଦେଖୁନ୍। ଏଇଟା ଦେଖୁନ୍ ଚଉଡ଼ା ବର୍ଡର। ଏଇଟା ତ ପୁରା ସେ ଥାନ କରି ସିଲାଲେ ବି ଚଲବା ଯେନ୍ ଡିଜାଇନ ହେଇଛେ। ଭିତରେ ଦେଖୁନ୍। ଏଇଟା ଆଗର ଭିଡିଓରେ ଦେଖିଥିଲା, ଦେଖିବେ ସେ ସୁଟ୍ ପିସ୍ ସେଟ୍ ଯେନ୍ ଥିଲା, ହେ ପ୍ୟାଟର୍ନର ଡିଜାଇନ ଅଛେ ଦେଖୁନ୍ ଶାଢ଼ୀ ଉପରେ। ଆର୍ ରେଟ୍ ଶୁନିକରି ଚମକି ଯିବେ। ଏଇଟା ତ 8000 ନୁ କମ୍ ନାଇଁ ହେଇଥିବା। 5000 ଟଙ୍କା। ମାତ୍ର? ମାତ୍ର। ଘିନି ପାରବେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍। ଜବରଦସ୍ତ। ଏଇଟା ସବୁ ପ୍ରିମିୟମ କ୍ୱାଲିଟି ବୋଇଲି ପରେ। ଆଜିର ଭିଡିଓରେ ସବୁ ପ୍ରିମିୟମ କ୍ୱାଲିଟି। The best collection ଆଜିକା ଦେଖା ହବା। ଏଥିରେ ଆଉ ଗୁଟେ ଖାସିୟତ ଅଛେ, ରଙ୍ଗ ଛାଡ଼ିଗଲା, ଡ୍ୟାମେଜ ବାହାରଲା, ରଙ୍ଗ ଛାଡ଼ିଗଲା ହେଲେ ଧୁଇଲା ଉତାରୁ ବି ରିଟର୍ନ ନେମୁ। ଆନି ପୁରା ଥୁଇ ଦେବେ। ହଁ, ଅଲଗା ଶାଢ଼ୀ ନେଇ କରି। କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, ଦେଖୁନ୍ ରଙ୍ଗର ଗ୍ୟାରେଣ୍ଟି ବି ଆସବା ଦେଖୁନ୍। ଆପଣମାନେ ଲୋକ୍ କହେସନ୍ ଅଧିକା ରେଟ୍ ନଉଛୁ, ଅଧିକା ରେଟ୍, ଅଧିକା ରେଟ୍ ନାଇଁ ନୁ, କପଡ଼ାର କ୍ୱାଲିଟି ଡିଫରେନ୍ସ କାଣା ରହିସି ଦେଖୁନ୍। ଇଟା ବି କଦଲୀ ଗଛ ଏ, ଆଉ ଇଟା ବି କଦଲୀ ଗଛ ଏ। ଆପଣ ଗୁଟେ ଡିଫରେଣ୍ଟ ଖାଲି ଦେଖା ହେବା ଲାଗି ଗୁଟେ ଡିଫରେଣ୍ଟ ଦେଖା ହେବା। କଦଲୀ ଗଛ ବଏଲ ଦେଲେ ନାଇଁ ହୁଏ କି ସେ କଲସି ବଏଲ ଦେଲେ ନାଇଁ ହୁଏ, ତାର ଦୁହିର କ୍ୱାଲିଟି ବହୁତ ଅନ୍ତର ହେବା। ଆଜ୍ଞା, ଇଟା ହଉଛେ 7500 ଟଙ୍କା। 7500 ଟଙ୍କା ଦେଖୁନ୍। ମାତ୍ର 7500। ଆଉ ଇଟା ହଉଛେ 12,000 ଟଙ୍କା। ଏତ୍କି ଫରକ? ହେତ୍କି ଫରକ। 5-5 ହଜାରର ଫରକ ଯଦି କହୁଛୁ ବୋଇଲେ 5 ହଜାର ତ କ୍ୱାଲିଟି ବି ଥିବା। ଦେଖୁନ୍। ହେଥିର୍ ଲାଗି ତ ଆଜି ଆମେ କହେସୁଁ କି କଲର ଛାଡ଼ି ଗଲେ ଧୁଇ କରି ଆନିଦେବ ବୋଲି। ହେତ୍କି ଗ୍ୟାରେଣ୍ଟି ଦିଆହେଇଛି। ହେତ୍କି ଗ୍ୟାରେଣ୍ଟି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ଥରେ ପହଞ୍ଚି ଗଲିନ ଶିବାନୀ ମେହେର ନାନୀଙ୍କର ଦୁକାନକେ। ଆଉ ଗଲା ଭିଡିଓରେ ଦେଖିଥିଲା ତାଙ୍କର ଦୁକାନରୁ କମ୍ ଦାମିକିଆ ଶାଢ଼ୀ ମାନେ ଦେଖା ହେଇଥିଲା, ବେଙ୍ଗଲୋରୀ ସିଲ୍କ, ତାହିରୁ ଯେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ, ବକ୍ସ ବାଲା ଶାଢ଼ୀ, ବିହାଘରିଆର ସ୍ପେଶାଲ ସବୁ କମ୍ କମ୍ ଦାମିକିଆର ଶାଢ଼ୀ ମାନେ ଦେଖା ହେଇଥିଲା। ସେଟା ଆପଣମାନେ ବହୁତ ପସନ୍ଦ କରିଥିଲେ। ତ ହେନ୍ତା ହିସାବର କଲେକ୍ସନ ଦେଖାବାର୍ ଲାଗି ଫେର୍ ପହଞ୍ଚି ଗଲିନ ଶିବାନୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା କି ଅଛି ସମ୍ବଲପୁର ନନ୍ଦପଡ଼ାରେ। ତାଙ୍କର୍ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲି ଯାଏସି। ହେଲେ ଆଜିକା ଦେଖମା ବିହାଘରିଆ ସ୍ପେଶାଲ ପ୍ରିମିୟମ କ୍ୱାଲିଟିର ଶାଢ଼ୀ ମାନେ, ଯେନ୍ଟା କି ଆପଣମାନେ ବିହାଘର ଲାଗି ବେଶୀ ପରଚେଜ କରସନ୍, ତାଙ୍କର୍ ତ ଜାନିଥିବେ ପୁରା ବହୁତ ଶସ୍ତାରେ ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାଏସି। ତ କେନ୍ତା ପ୍ରାଇସ୍‌ରେ ମିଲୁଛେ, କେତେ କାଣାରେ ଅଛେ, କେନ୍ତାଟା ଡିଜାଇନରେ ଆସି, ସେଟା ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ୍ ଦେଖୁନ୍, ବହୁତ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖମା, ଏଣ୍ଟିକ୍ ଆଉ ୟୁନିକ୍ ଡିଜାଇନ, ଖାସ୍ ସମ୍ବଲପୁର ନନ୍ଦପଡ଼ା ଶିବାନୀ ମେହେର ନାନୀଙ୍କର ଦୁକାନରୁ। ବେଲେ ଦେଖିବେ ସବୁବେଲେ ପ୍ରାୟ କିଛି ଏନ୍ତା ସବୁ ଭିଡ଼ ଲାଗିଥିସି ସବୁବେଲେ। ଏନ୍ତା ଆପଣମାନେ କେନ୍ତା ବଢ଼ିଆ ବ୍ୟବସ୍ଥା କରାଯାଇଛି ଦେଖୁନ୍, ଆପଣମାନେ ଆଏବେ ବେଲେ ଏନ୍ତା ବାଛିକି ସବୁ ନେଇପାରବେ। ଦେଖୁନ୍, ଆଉ ତାଙ୍କର କଲେକ୍ସନ ଦେଖୁନ୍, ଗଲା ଭିଡିଓରେ ବି ଆମେ ଦେଖେଇଥିଲୁ। ଦେଖୁନ୍, କେତେ ସାରା ସବୁ ସଜା ହେଇଛେ, ହ୍ୟାଙ୍ଗିଂ କରାଯାଇଛି। ଇଆଡ଼େ ଦେଖୁନ୍, ଶାଢ଼ୀ ମାନେ କେତେ ବଢ଼ିଆ ବଢ଼ିଆ ଡିଜାଇନ ମାନେ ସବୁ ହ୍ୟାଙ୍ଗିଂ କରାଯାଇଛି। ଆପଣମାନେ ଆଏବେ ବେଲେ ନିଏ ନିଏ ଦେଖିକି ପୁରା ନିଏ ନିଏ ବାଛିକି ନେଇପାରବେ। ଇଆଡ଼େ ଦେଖୁନ୍, ଦିଆ ଥୁଆ ଲାଗି ଦେଖୁନ୍ ସବୁ, ଏଇଟା ସବୁ ପ୍ରିଣ୍ଟେଡ୍ ଶାଢ଼ୀ ମାନେ ଦେଖୁନ୍ କେତେ ବଢ଼ିଆ ବଢ଼ିଆ, କେତେ ସାରା ଷ୍ଟକ୍ ଅଛେ ବିହା ବରପନ ଲାଗି ଦିଆ ଥୁଆ ଲାଗି। ସେଟା ଗଲା ଭିଡିଓରେ ଆମେ ପ୍ରାଇସିଂ ସହିତ ବି କୁହାହେଇଛେ, ଏଇଟା ମାନେ ସବୁ ଗଲା ଭିଡିଓରେ ଦେଖା ହେଇଛେ, ଏଇଟା ବକ୍ସ ମାନେ ସବୁ ପ୍ରାଇସ୍ କୁହାହେଇଛେ। ଇଆଡ଼େ ଦେଖୁନ୍, ହ୍ୟୁଜ୍ ଷ୍ଟକ୍, ପୁରା ଯେତ୍କି ଷ୍ଟକ୍ ଅଛେ, ଆପଣମାନେ ଯେନ୍ଟା ନେବେ ସେଟା ହିଁ ପସନ୍ଦ ଲାଗ୍ବା। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର କଲେକ୍ସନ, ଏକ ସେ ଏକ କଲେକ୍ସନ ଅଛେ। ତ ଯାଉନ୍ ତାଙ୍କନୁ ପଚରାମା। ତ ଦାଦା, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ଜୟ ମା ସମଲେଇ, ନମସ୍କାର। ଆପଣଙ୍କର ଦୁକାନର ଆଡ୍ରେସ ଫେର୍ କହିଦଉନ୍। ଆମର ଦୁକାନର ଆଡ୍ରେସଟା ହଉଛେ ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା, ରେମଣ୍ଡା ବୋଲି ପ୍ରାୟ ଲୋକ ଭାବସନ୍, ଲେକିନ୍ ରେମଣ୍ଡା ଆମର ଚ୍ୟାନେଲର ନାଁ, ତାଙ୍କର ଦୁକାନର ଆଡ୍ରେସ ହେଲା ପ୍ରପର ସମ୍ବଲପୁର ନନ୍ଦପଡ଼ା। ବହୁତ ଜଣାଶୁନା ଲୋକେସନ ହେ ସମ୍ବଲପୁର, ସମଲେଶ୍ୱରୀ ମନ୍ଦିର ନୁ ବି 1 କିଲୋମିଟର, ଆର୍ ରେଲୱେ ଷ୍ଟେସନ ନୁ 1-1.5 କିଲୋମିଟର ମାନେ, ଆଉ ବହୁତ ବଢ଼ିଆ କନେକ୍ଟିଭିଟି ସୁବିଧା ଅଛେ, ବସ୍‌ର ବି ସୁବିଧା ଅଛେ, ମୋ ବସ୍ ଆଉ କାଁ କାଁ ବସ୍ ବି ଚଲୁଛେ। ଆପଣ ବସ୍ ଷ୍ଟାଣ୍ଡରୁ ଆଇବେ। ହଁ। ବସ୍ ଷ୍ଟାଣ୍ଡର ପଛାଡ଼େ ହିଁ ମୋ ବସ୍‌ର ବସ୍ ଷ୍ଟାଣ୍ଡ ଅଛେ। ଅଛେ। ସେନୁ 202 ନମ୍ବର ବସ୍ ବଏବେ। ହଁ। ନନ୍ଦପଡ଼ାକେ କହେ ମାତ୍ର 10 ଟଙ୍କା ନେସି, ନନ୍ଦପଡ଼ାର ରିଙ୍ଗ ରୋଡରେ ଛାଡ଼ିଦେବେ। 10 କଦମ ଚାଲଲେ ବେଲେ ଆମର ଦୁକାନ। ଦୁକାନକେ ପହଞ୍ଚି ଯିବେ। ପହଞ୍ଚି ଯିବେ। ଆର୍ ଫିର୍ ବି ଯଦି କେନ୍ସି ପ୍ରକାର ଅସୁବିଧା ହେଲା, ଯଦି ଆସି ନା ପାରଲେ? ରେଲୱେ ଷ୍ଟେସନରୁ 1 କିଲୋମିଟର ଅଛେ, କୁଷ୍ଟାପଡ଼ାରୁ ବି 1 କିଲୋମିଟର। 1 କିଲୋମିଟର ଅଛେ। ବଡ଼ ବଜାର ଯେନ୍ଟା କୁଷ୍ଟାପଡ଼ା, ହେନୁ ବି 1 କିଲୋମିଟର। ଆଏବାର୍ ଲାଗି ସମଲେଇ ମନ୍ଦିର। ସମଲେଇ ମନ୍ଦିରନୁ 1 କିଲୋମିଟର ଅଛେ। ଆର୍ ଫିର୍ ବି ଯଦି ଜାନି ନା ପାରଲେ ଆଡ୍ରେସଟା ବେଲେ ନମ୍ବର ଆମକୁ ଫୋନ କରବେ। ଆମେ ଆଡ୍ରେସ ବତାବାର କୋଶିଶ କରମୁ। ଆଡ୍ରେସ ଯଦି ନାଇଁ ବି ଜାନି ପାରଲେ ବେଲେ ଫେର୍ ନିଜେ ଯାଇକରି ରିସିଭ ରିସିଭ କରି ଆନବେ। ଆଉ ଆପଣମାନେ ଏନ୍ତା ଆସିକରି ବାଛି ବାଛି ନେଇ ପାରବେ ପୁରା। ଆଉ ଯେନ୍ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ହଁ, ଅନଲାଇନ ବି ହେସି। ଅନଲାଇନରେ ଇହାଛିନି ଟିକେ ଭିଡ଼ ଭଡ଼କା ଚଲୁଛେ। ହଁ। ବେଲେ ଯେନ୍ଟା ଦେଖା ହଉଛେ, ସେଇଟା ସ୍କ୍ରିନଶଟ ନଉନ୍, ଆଉ ଆଭେଲେବଲ ଅଛେ କି ନାଇଁ ବୋଲି ପଚରୁନ୍। ଯଦି ଥିବା ବେଲେ ହେଟା ବୁକିଂ କରିପାରେ। ଯଦି ହେତିର୍ ଭିତରୁ ବି ପସନ୍ଦ ନା ହେଲା, ହଁ, ଆଉ ଭିଡ଼ିଓ କଲିଂ କରବେ। ଆମେ ଯଦି ଖାଲି ଥିମୁ, ବେଲେ ଭିଡ଼ିଓ କଲିଂରେ ଦେଖେଇଦେମୁ, ପରଚେଜ କରି ସେଠି ଚଏସ୍ କରିକି ଆପଣମାନେ ପରଚେଜ କରିପାରବେ। ଆଉ ବହୁତ ଲୋକ କହେସନ୍, COD ଅଛେ କି ନାଇଁ? COD ନାଇଁ। COD ଆମର ପାଖେ ନାଇଁ ନ, ଆଜ୍ଞା। ପହେଲା ଫୋନ ପେ କରବେ, ପେମେଣ୍ଟ କରବେ, ପେମେଣ୍ଟ କରବେ, ତାପରେ ଯାଇକରି ପାର୍ସଲ ପୋଷ୍ଟ ହେବା। ଡିସ୍ପାଚ କରା। ଇ ଟାଇପରେ ଯିବା ପୋଷ୍ଟ। ପୁରା ଦେଖୁନ୍, ପୋଷ୍ଟାଲରେ ଦେଖୁନ୍, କେନ୍ତା ଦେଖୁନ୍ ପ୍ୟାକିଂ ହେଇଛେ। ଏଇଟା ତାଙ୍କର ଆଡ୍ରେସଟା ଦେଖୁନ୍, ଯେନ୍ ଯାଉଛେ ଦେଖୁନ୍, ଏନ୍ତା ହିସାବେ ଦେଖୁନ୍, କେତେ ବଢ଼ିଆ ପ୍ୟାକିଂ ହେଇଛେ। ଆପଣମାନେ ବି ଏନ୍ତା ଅର୍ଡର କରବେ, ଆମାଜନ, ଫ୍ଲିପକାର୍ଟରେ ଯେନ୍ତା ଯାଏସି ପାର୍ସଲଟା ଏନ୍ତା ଆପଣଙ୍କର ଆପଣଙ୍କର ନିଜର ଘରକେ ଯିବା। ଆର୍ ଯଦି ଅର୍ଜେଣ୍ଟ ଅଛେ, ବସ୍‌ର ସୁବିଧା ଥିବା ହେଲେ ବସ୍‌ର ସୁବିଧାରେ ବି ଦେଇଦେମା। ବସ୍‌ର ଦିନେ ଦୁଇ ବେଲେ ଭିତରେ। ଭିତରେ ପହଞ୍ଚି ଯିବା ଦେଖୁନ୍। ତ ଏଇଟା ହେଲା କେନ୍ତେ ଅର୍ଡର କରବାର ପ୍ରୋସେସ, ଆଉ ଏଇଟା ଆସିକି ତାଙ୍କର ଦୁକାନ ଘିନି ପାରବେ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜି ସବୁ ହାଇ କ୍ୱାଲିଟି ଦେଖମା। ହାଇ କ୍ୱାଲିଟି, ପୁରା fine quality. Fine quality. Best to best quality ଶାଢ଼ୀ ମାନେ। Best quality. ତ ଯାଉଁ, ବିନା ଡେରି କରି ଷ୍ଟାର୍ଟ କରମା ଆଉ ଦେଖମା। ଆଜି ଆମେ ଟିକେ ଦେଖାମା ଡବଲ ଧଡ଼ି। ଡବଲ ଧଡ଼ିନୁ ଆରମ୍ଭ କରମା। ଡବଲ ଧଡ଼ି ଦେଖାମା। କେନ୍ କେନ୍ ରଖିଛନ୍। ପହଲା ଡବଲ ଧଡ଼ିରୁ ହିଁ ଶୁରୁଆତ କରମା। ବହୁତ ଦିନ ହେଲା ଡବଲ ଧଡ଼ି ନାଇଁ ଦେଖୁଥେ। ଆମେ ହାଲକା ଫୁଲକା ଡବଲ ଧଡ଼ିର କ୍ୱାଲିଟି ନାଇଁ ରଖୁଁ। ଆମେ ଯେନ୍ଟା ରଖସୁଁ, ଫାଇନ୍ କ୍ୱାଲିଟି ରଖସୁଁ। 120, 120 ସୂତା। ଇତାର ଡବଲ ଧଡ଼ିର ବି ହାଇ କ୍ୱାଲିଟି। ହଁ, ହାଇ କ୍ୱାଲିଟି। ଆଜି ଏକ ସେ ଏକ ଡବଲ ଧଡ଼ି ଦେଖାମା। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ସେ ଗୋଲ ଗୋଲ ଚକ୍ର ମୁହଁ ବାଲା ନୁହେଁ। କପଡ଼ା ପୁରା ଫାଇନ୍ ରହେବା। 120 ସୂତା। ମାତ୍ର 6000 ଟଙ୍କା। କଲର ସୂତା ସବୁ ଗ୍ୟାରେଣ୍ଟି ରହେବା। ମାତ୍ର 6000 ଟଙ୍କା। 6000 ଟଙ୍କାରେ ଡବଲ ଧଡ଼ି ଦେଖୁନ୍, ପ୍ରିମିୟମ କ୍ୱାଲିଟିର ଡବଲ ଧଡ଼ି। ଆଉ ବି ପ୍ରିମିୟମ କ୍ୱାଲିଟିର ଡବଲ ଧଡ଼ି ମାନେ ଦେଖାମି। ଦେଖୁନ୍, ପୁରା ଫାଇନ୍ କ୍ୱାଲିଟି। 120, 120 ସୂତା। 120, 120। 120, 120ରୁ ବି ଆଉ ଫାଇନ୍ ଆଏବା। ତାର କ୍ୱାଲିଟି ଦେଖୁନ୍। ଇ କ୍ୱାଲିଟି ଇହାଛିନି ତ କେହି ନାଇଁ ଦେଖେଇ ଦେଇଥିବେ। ଶଙ୍ଖ ଦେଖୁନ୍, ଉପିଲା ଶଙ୍ଖ। ପୁରା କାମ ବି ଯେନ୍ତା, ଦାମ ବି ହେନ୍ତା। ଜନା ଯାଉଛେ ଏକା ପାଟ ଶାଢ଼ୀ ଲେଖେ ଦିଶୁଛେ। ଇଆଡ଼େ ଆଞ୍ଚଲ ଦେଖୁନ୍। ଦେଖୁନ୍, ଏଟା ହେଲା ଆଞ୍ଚଲ। ବହୁତ ସୁନ୍ଦର ଦିଶୁଛେ। ଆଉ ବଡିଟା ଦେଖୁନ୍। ବଡିଟା ଦେଖୁନ୍ କେନ୍ତା ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଶଙ୍ଖ ଡିଜାଇନ ଥାଇ କରି ଜବରଦସ୍ତ। ମାତ୍ର 7500 ଟଙ୍କା। ଏଡ଼କି ବଡ଼ ଶାଢ଼ୀ ବି? ହଁ। ମାତ୍ର 7500 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ। ଇତାର ଆଉ ବି କଲର ଅଛେ, ମୁଇଁ ବାହାର କରି ଦଉଛେ। ଆଉ ବି କଲର ଅପସନ ବି ଆଭେଲେବଲ ଅଛେ, ଦେଖୁନ୍ ଆପଣମାନେ। ଇତାର ଗୁଟେ ପିଙ୍କ କଲରରେ ବି ଥିଲା। ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ, ଯେନ୍ଟା କି ଅଛି ସମ୍ବଲପୁର ନନ୍ଦପଡ଼ା। ଆଉ ଓନର ହେଲେ ଶିବାନୀ ମେହେର ନାନୀ, ତାଙ୍କର ଯାହାନି ଆଭେଲେବଲ ନାଇନ, ସେମାନେ ଯାହାନି ସେମାନେ ବିଜି ଅଛନ୍ ଯେ ଦାଦା, ହଜବେଣ୍ଡ ଦେଖଉଛନ୍ ଏଟା। ଇଟା ତା ପିଙ୍କ କଲର ଅଛି। ପିଙ୍କ କଲର ଆଭେଲେବଲ ଅଛି। ଦେଖୁନ୍ ଶଙ୍ଖ ବାଲା ଶାଢ଼ୀ, ବହୁତ ବଢ଼ିଆ ଦିଶୁଛି ଶାଢ଼ୀଟା। ଏଟାର ପ୍ରାଇସ୍ ବି ସେମ୍ ହେବା ନାଇଁ? ସେମ୍, 7500। 7500 ଟଙ୍କା। ଦେଖୁନ୍, ଏଟା ହେଲା ଆଞ୍ଚଲ। ତାର କ୍ୱାଲିଟି ହେନ୍ତି ଆଏବା। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଯୁଡ଼େ କଲର ଅଛେ, ଗୁଟେ ମେହେନ୍ଦି କଲରରେ ଅଛେ, ଗୁଟେ ପିଙ୍କ କଲର। ଇତାର କପଡ଼ା ଯେନ୍ତା ଫାଇନ୍, ତାର କାମ ବି ହେନ୍ତି ଫାଇନ୍। ପୁରା ସେ ଜୟଙ୍ଗରା ବାଇ ଦିଶୁଛେ ପୁରା, ଯେନ୍ତା ପୁରା ଲାଲ। 6000 ଟଙ୍କା। 6000 ଟଙ୍କା ଦେଖୁନ୍, ଡବଲ ଧଡ଼ି। ଆଉ ଗୁଟେ ଆଜି ନୂଆ ଖାସ୍ ଡିଜାଇନର ଡବଲ ଧଡ଼ି ଦେଖାମି। ରେଟ୍ ଟିକେ ପଡ଼ବା, ବ୍ଲାଉଜ ପିସ୍‌ରେ ୱାର୍କ ଆଏବା। ବ୍ଲାଉଜ ପିସ୍ ୱାର୍କ ଆଏବା। ଇତାର ଖାସିୟତ ତାର ଧଡ଼ି ଏ, ଦେଖୁନ୍ ପୁରା। ଧଡ଼ି ଦେଖୁନ୍, ୟୁନିକ୍ ଧଡ଼ି, ସବକନୁ ୟୁନିକ୍ ଧଡ଼ି। ପୁରା ୟୁନିକ୍। ସୁପାରୀ ଆଉ ଷ୍ଟାର ଅଛେ, ଆଉ ପାଟ ଧଡ଼ିରେ ଅଛେ। ପାଟ ଧଡ଼ିରେ ଅଛେ, ଆଉ କପଡ଼ା ପୁରା 120, 120 ସୂତା ଅଛେ। ପୁରା ଫାଇନ୍ କ୍ୱାଲିଟିର। ତାର ଆଞ୍ଚଲ ବି ଦେଖୁନ୍, କେତେ ଦେଖୁନ୍ ଆଞ୍ଚଲ, ଆଞ୍ଚଲ ବି ଦେଖୁନ୍, ସବକନୁ ୟୁନିକ୍ ଷ୍ଟାଇଲ୍ ଅଛେ ଆଞ୍ଚଲ। ଆଉ ଇଟା ବଡିରେ ଦେଖୁନ୍। ତାର ବଡିଟା ପୁରା ପୁରା ହେଭିରୁ ହେଭି କାମ ହେଇଛେ। ହେଭିନୁ ହେଭି। ଜବରଦସ୍ତ ହେଇଛେ। ଦେଖୁନ୍, ତାର ବ୍ଲାଉଜରେ କାମ ଦେଖୁନ୍। ୱାର୍କ ବି ଅଛେ, ଦେଖୁନ୍। ପ୍ରିମିୟମ ଲାଗଲା କଲେକ୍ସନଟା। ଏଟା ଦାମ କାଣା ଆସବା? ମାତ୍ର 7500। ମାତ୍ର? ମୁଇଁ ତ ଯେନ୍ ହିସାବେ ଦେଖାଲି, ଏଟା 9-10 ହଜାର ହେଇଥିବା ବୋଲେ, ଦେଖୁନ୍, 7500ରେ ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଟିକେ ଦେଖୁନ୍। ଆଉ ଏଇଟା ତ ହାଇଲାଇଟ କଲେକ୍ସନ। ଆଜିର ଦେଖୁନ୍, ହାଇଲାଇଟ କଲେକ୍ସନ ଦେଖୁନ୍, ଡିଜାଇନର କଲେକ୍ସନ। ଆଠ ଧଡ଼ିରେ ଅଛେ। ଆଠ ଧଡ଼ିରେ ଅଛେ, ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ତ ପହଲା ଦେଖୁନ୍। ଇତାର ତିନ୍ ଚାରଟା ଭେରାଇଟି ମୁଇଁ ଦେଖାମି। ଧଡ଼ିରେ ବି ଡିଜାଇନ ଦେଖୁନ୍, ବଡିରେ ବି ଡିଜାଇନ ଦେଖୁନ୍, ପୁରା ମ୍ୟାଚିଂ କରିକି ବନା ହେଇଛେ। ଦେଖୁନ୍, ୟୁନିକ୍ କଲେକ୍ସନ। ଆଞ୍ଚଲ ବି ଦେଖୁନ୍। ଆଉ କପଡ଼ା ବି ଏକଦମ ଖାସିୟତ। ପୁରା ଖାସିୟତ ଅଛେ ଆଞ୍ଚଲ। ଆଉ ବଡିଟା ଦେଖୁନ୍। କାହିଁ ଦେଖବାର୍ ଲାଗି ନା ପାନ୍ ଦେଖୁନ୍, ଏଟା ତ ଫଟୋ କଲେ ବି ଚଲବା ଯେନ୍ କାମ ହେଇଛେ ଯେଟା। ଦେଖୁନ୍। ଆଠଟା ଧଡ଼ି ଅଛେ, ଦୁଇ, ଦୁଇ, ଚାର, ଦୁଇ, ଛଅ ଧଡ଼ି ଅଛେ। ମାତ୍ର 7500 ଟଙ୍କା। ଏଡ଼କି ବଡ଼ ଶାଢ଼ୀ ବି? 7500। 7500। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ତାଙ୍କର ଦୁକାନ। ଏତ୍କି ଅର୍ଡର ଆଏସି ବୋଲି ଏନ୍ତେ ବଣ୍ଡଲ ବାଟେ ରଖା। ଦେଖୁନ୍, ଆମେ ଯେନ୍ ଭିଡିଓ ଦେଖେଇଥିଲା, ଏତ୍କି ଭାଇରାଲ ହେଇଥିଲା, ଦେଖୁନ୍, ବଣ୍ଡଲ ବାଟେ ଅର୍ଡର ଅଛେ ତାର। ଫିର୍ ବି ଗୁଟେ ଦେଖମା। ଆଉ ଗୁଟେ ଦେଖୁନ୍, କୋଣାର୍କରେ। କୋଣାର୍କ ଚକ ଡିଜାଇନ ଦେଖୁନ୍। ଇ କଲର ତ ଇହାନି ଏତ୍କି ଚାହିଦା ଅଛେ ଯେ ପୂର୍ବାର ପୁରା ସୁନାର ଶାଢ଼ୀ କାଁ ବଲବେ ଦେଖୁନ୍। ପୁରା ହାଇଲାଇଟେଡ କଲେକ୍ସନ ମାନେ ଏଇଟା। ପୁରା ଚକ୍ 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 କରୁଛେ ଏଟା ଦେଖୁନ୍ ଆଁଚଲ। ଯେ ତ ଦୁରିଆ ଦେଖବେ ପାଟ ଶାଢ଼ୀ ବଲବେ ଯେନ୍ତା ଦିଶୁଛେ ଯେ। ଦେଖୁନ୍, ଏଇଟା ଲେକିନ୍ ପିଓର କଟନ। 7500। ମାତ୍ର 7500। ଦେଖୁନ୍ କୋଣାର୍କ ଚକ ଡିଜାଇନରେ କେତେ ବଢ଼ିଆ ଶାଢ଼ୀ। ଏଇଟା ବି ଏମିତି ଅଛି। ଆଜିର ଦେଖୁନ୍ ଡିଜାଇନର କଲେକ୍ସନ ଦେଖୁନ୍, ଆଉ ଗୁଟେ ଯେନ୍ତା ଦେଖିଥିଲା ତାର ପରେ ଏଟାର ଆଗରୁ ଯେନ୍ ଟିକେ ଦେଖିଥିଲା। ସବୁ ଡବଲ ଟ୍ରିବଲ ଆସୁଛି। ଡବଲ ଟ୍ରିବଲ ପିସ୍। ଏଇଟା ଗୋଟେ ଦେଖୁନ୍, ହଲ ନଙ୍ଗଲ। ପୁରା ପୁରା ୱାନ୍ସ ଡିଜାଇନ। ହଁ, ପୁରା ୱାନ୍ସ ଡିଜାଇନ। ମାତ୍ର 6000 ଟଙ୍କାରେ। ଇ ପୁରା ୱାନ୍ସ ଡିଜାଇନ ବି 6000? 6000। ବିଶ୍ୱାସ ନାଇଁ ଲାଗବାର। ଦେଖୁନ୍, ଏତ୍କି ଶସ୍ତାରେ ଦେଖୁନ୍, କେନ୍ତା ଶାଢ଼ୀ ଟିକେ ଦେଖୁନ୍। ଦେଖୁନ୍, ସେ ସାଙ୍ଗେ ସାଙ୍ଗେ ପସନ୍ଦ କରି ଦେଖୁନ୍, ଏତ୍କି ଶସ୍ତାରେ। ମାତ୍ର 6000 ଟଙ୍କାରେ। 6000 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ। ଦେଖୁନ୍, ପୁରା ୱାନ୍ସ ଡିଜାଇନର ସମ୍ବଲପୁରୀ ଶାଢ଼ୀ, ମୁଇଁ ତ ଦେଖଲେ କିନ୍ତୁ 8-9 ହଜାର କହେବେ କେଁ ବୋଲି। ଦେଖୁନ୍, 6000 ଟଙ୍କାରେ କାଇଁ ଖୋଜବେ ବେଲେ ବି ଇ କ୍ୱାଲିଟିର ଶାଢ଼ୀ ନା ପା। ଆମର viral design. Viral design. Taj Mahal, India gate. Taj Mahal, India gate, Rama ଗ୍ରୀନରେ ଆସିଗଲା। ରାମା ଗ୍ରୀନରେ ଆସିଯାଇଛେ। ଏଇଟା ଦାଦା 2500 ନୁ କମ୍ ନାଇଁ ହେଇଥିବା, ଯେନ୍ତା ଦିଶୁଛେ ଯେ। ନାଇଁ, ଏଇଟା 6500। ମାତ୍ର? ମାତ୍ର 6.5। ଆଁଚଲ ଟିକେ ଦେଖୁନ୍ ନା, ବଡି ଦେଖୁନ୍। ଗେଟୱେ ଅଫ ଇଣ୍ଡିଆ ଆର୍ ତାଜମହଲ ଦୁଇଟା ଦେଖୁନ୍, ପୁରା ଆମର ଫେମସ, ଆମର ଇଣ୍ଡିଆର ଗୁଟେ ଗୁଟେ ତାର ମାନେ ଜାଗା, ସେଥିର୍ ଡିଜାଇନରେ ବନି ଦେଖୁନ୍, ମାତ୍ର 6500 ଦେଖୁନ୍, ଇ ଶାଢ଼ୀଟା ନେଇ ପାରବେ। ତାଙ୍କର ଦୁକାନକୁ ତ 8-10 ହଜାର ହେଇଥିବା ବୋଲୁଥିଲି। ଏଇଟା ଗୁଟେ ଦେଖୁନ୍। ତାରପରେ ଦେଖମା। ଏଇଟା ଗୁଟେ ଅଛି। ସବୁ ଏଣ୍ଟିକ୍ କଲେକ୍ସନ। ଏଣ୍ଟିକ୍ କଲେକ୍ସନ ଦେଖା ହଉଛି। ଦେଖୁନ୍, ଯେନ୍ ଶାଢ଼ୀ ଦେଖବେ ସେଟା ହିଁ ପସନ୍ଦ ଲାଗବା। ଆର୍ ରେଟ୍ ମାନେ ଭିଡିଓ କେ ଥାଉନ୍, ଆଉ ବି ବଢ଼ିଆ ବଢ଼ିଆ ଶାଢ଼ୀ ଦେଖାହେବା। ଇତାନୁ ବି ଆଉ ବଢ଼ିଆ ବଢ଼ିଆ। ଆଉ ବଢ଼ିଆ ଦେଖାହେବା, ଖାଲି ୱେଟ୍ କରିଥାଉନ୍। ୱେଟ୍ କରୁ। ଦେଖୁନ୍। ୟୁନିକ୍ ୟୁନିକ୍ କଲେକ୍ସନ ଆର୍ ରେଟ୍ ମାନେ ଦେଖୁନ୍, ଖାଲି ଟିକେ ଶୁନିକରି ଦେଖୁନ୍। ମାତ୍ର 6000। କେଡ଼େ ବଡ଼ ଶାଢ଼ୀ ଦେଖୁନ୍, 6000 ଟଙ୍କା। ଏଇଟା ଗୁଟେ ଚଉଡ଼ା ବର୍ଡର ଦେଖୁନ୍। ବିହା ବରପନ ସିଜନ ଲାଗି ଦେଖୁନ୍, ଖୋଜୁଛନ୍। ଏଇଟା ଗୁଟେ ଚଉଡ଼ା ବର୍ଡରରେ ଅଛି। ଏଇଟା ବି ଦେଖୁନ୍, ଇହାନି ଯେନ୍ ଚଉଡ଼ା ବର୍ଡର ଚାଲିଛେ ଦେଖୁନ୍, ବ୍ଲୁ ଧଡ଼ି ଆଁଚଲ, ରାମା ଗ୍ରୀନ କଲରରେ। ତାର ଆଁଚଲଟା ବି ଦେଖୁନ୍ କେନ୍ତା ଲାଗୁଛେ। ଏଇଟା ହେଲା ଦେଖୁନ୍ ଆଁଚଲ। ସବୁ ୟୁନିକ୍ ଆଏ। କଲରଫୁଲ ଆଁଚଲ ଅଛେ, ଆର୍ ବଡିଟା ଦେଖୁନ୍। ଦେଖୁନ୍। ପୁରା ଭରି ଭରି କାମ ଅଛେ। ଏ ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍। ମାତ୍ର 6500 ଟଙ୍କା। 6500 ଟଙ୍କାରେ ଦେଖୁନ୍, କେନ୍ ଲେଭେଲର ଡିଜାଇନ କେନ୍ କ୍ୱାଲିଟିର କାମ ହେଇଛେ ଦେଖୁନ୍। ଏନ୍ତା ଡିଜାଇନ ମାନେ ଖୋଜୁଥିବେ କେନ୍, ଆଉ କପଡ଼ା ବି ବହୁତ ସ୍ମୁଥ ଲାଗୁଛେ, ପୁରା ଫାଇନ୍ କ୍ୱାଲିଟି ସୂତା। ଏ ଦେଖୁନ୍, ଆପଣମାନେ ଯଦି ଆସୁଛନ୍ ବେଲେ ତାଜମହଲରେ ଦେଖିଥିଲା। ଆଉ ଏଇଟା ଆମର କୋଣାର୍କ। କୋଣାର୍କ। ଇତାର ବି କଫି କଲର ଦେଖିଥିଲା, ଏଥର ଇତାର ରାମା ଗ୍ରୀନରେ ତାର ବ୍ଲୁ ଧଡ଼ି। ବ୍ଲୁ ଧଡ଼ି ଆଉ ରାମା ଗ୍ରୀନ କଲରର ବଢିଆ ଆଁଚଲ। ଦେଖୁନ୍, ଆଁଚଲ ଦେଖୁନ୍। ବ୍ଲୁ ଧଡ଼ି। ସବୁ ଭାଇରାଲ ଡିଜାଇନ ମାନେ। ଆମେ 2-3 ହପ୍ତା ତଲେ ଦେଖିଥିଲା କୋଣାର୍କ ମନ୍ଦିରର ଡିଜାଇନ ବି ବହୁତ ଭାଇରାଲ ହେଇଥିଲା ସେ ଶାଢ଼ୀ ଡିଜାଇନଟା। ହେଲେ ଆଜକା ପୁରୁ ନାଇଁ ଥାଇ। ପୁରୁ ନାଇଁ ଥାଇ। ରାମା ଗ୍ରୀନ କଲର ସ୍ପେଶାଲ ଫେର୍ ରାମା ଗ୍ରୀନ ବନା ହେଇଛେ ତାର। କେତେ ଖାସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। ଦେଖୁନ୍। ଏଟା ବି ମାତ୍ର 6500। 6500 ଟଙ୍କା ଦେଖୁନ୍। ଶାଢ଼ୀ ଦେଖବେ 8000, 9000 ନୁ କମ୍ ନାଇଁ କହନ୍। ଏଟା ଦେଖୁନ୍। ତାର colour option. Colour option blue କଲରରେ। ଏଟା ମାଛ ଧଡ଼ି, ଏଟା ଦେଖୁନ୍ ସୁପାରୀ ଧଡ଼ି ଅଛେ। ଦେଖୁନ୍ ଆଁଚଲ। ଏଟା ହେଲା ଆଁଚଲ। ଏଟା 6000 ଟଙ୍କା। ସୁପାରୀ ଧଡ଼ି ବୋଲି 6000। ମାତ୍ର 6000 ଟଙ୍କାରେ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ ଦେଖୁନ୍। ଶାଢ଼ୀ ମାନେ ଦେଖୁନ୍, ଯେନ୍ଟା ବାହାର କରବେ ସେଟା ପସନ୍ଦ ଲାଗବା। ଏଟା ଗୁଟେ ଆମକସି ଡିଜାଇନରେ ଦେଖୁନ୍, ଚଉଡ଼ା ବର୍ଡର। ଆମକସି ଡିଜାଇନର ଦେଖୁନ୍ ଚଉଡ଼ା ବର୍ଡର। ଇହାନି ଇ ବର୍ଡର ହିଁ ଟ୍ରେଣ୍ଡରେ ଚାଲିଛେ। ଆର୍ ସମସ୍ତେ ସେ ଆମକସି କଲସି ଡିଜାଇନ। ଆମକସି କଲସି ଡିଜାଇନ, ତାର ଭିତରେ ଫେର୍ କଲସି ଅଛେ। ଦେଖୁନ୍। ଏଟା ହେଲା ଆଁଚଲ। ଆର୍ ବଡି ଦେଖୁନ୍। ଯେନ୍ଟା ଦେଖବେ ସେଟା ପସନ୍ଦ ଲାଗବା। ମାତ୍ର 6000। ମାତ୍ର 6000 ଟଙ୍କା ଦେଖୁନ୍। ଏଟା ଗୁଟେ ଚଉଡ଼ା ବର୍ଡର ଦେଖୁନ୍। ଏଟା ଦେଖୁନ୍ ଚଉଡ଼ା ବର୍ଡର। ଏଟା ତ ପୁରା ସେ ଥାନ କରି ସିଲାଲେ ବି ଚଲବା ଯେନ୍ ଡିଜାଇନ ହେଇଛେ। ଭିତରେ ଦେଖୁନ୍। ଏଟାର ଆଗର ଭିଡିଓରେ ଦେଖିଥିଲା, ଦେଖବେ ସେ ସୁଟ ପିସ୍ ସେଟ୍ ଯେନ୍ ଥିଲା, ହେ ପ୍ୟାଟର୍ନର ଡିଜାଇନ ଅଛେ ଦେଖୁନ୍ ଶାଢ଼ୀ ଉପରେ। ଆର୍ ରେଟ୍ ଶୁନିକରି ଚମକି ଯିବେ। ଏଟା ତ 8000 ନୁ କମ୍ ନାଇଁ ହେଇଥିବା। 5000 ଟଙ୍କା। ମାତ୍ର? ମାତ୍ର। ଏତ୍କି ଶସ୍ତାରେ ଦେଖୁନ୍, ମାତ୍ର 5000 ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍। ପୁରା ହୋଲସେଲ ନୁ ବି ଶସ୍ତା ଦେଖୁନ୍, ତାକର ଦୁକାନେ ମିଲୁଛେ ମାତ୍ର 5000 ଟଙ୍କାରେ ଶାଢ଼ୀ ଟିକେ ଦେଖୁନ୍। ବିଶ୍ୱାସ ନାଇଁ ଲାଗେ। ଦେଖୁନ୍, ଯେତ୍କି ଜଲଦି ହେବା ଏଟା ବୁକିଂ କରୁନ୍, ନାଇଁ ତ ଷ୍ଟକ୍ ମାନେ ବିଲକୁଲ ନାଇଁ ପାନ୍। ତାରପରେ ଦେଖମା। ଛଅ ଧଡ଼ିରେ। ଛଅ ଧଡ଼ି ବାଲା ଦେଖୁନ୍, 2 2 4 2 ଛଅ ଧଡ଼ି ବାଲା ଦେଖୁନ୍। ମାତ୍ର 7500। 7500 ଟଙ୍କାରେ ଦେଖୁନ୍। ସବୁ ନେଇ ପାରବେ। ମୁଇଁ ବୁଲେଟ ଟ୍ରେନ ଏନ୍ତା ଦେଖେ ବୋଇଲି ନ ଇଟା। କଷ୍ଟମର ବି ପୁରା ଦେଖୁନ୍ କେତେ ଭିଡ଼ ହେ, ସେଥିଲାଗି ବୋଲି ତାକର ଦୁକାନ। ଏଇଟା ଗୁଟେ ଦେଖୁନ୍, ଷ୍ଟାର ସପ୍ଟାରେ ଅଛେ। ଷ୍ଟାର ସପ୍ଟା ତ ନୁହେଁ। ଏଇଟା ଗୁଟେ ଚକ୍ର ଟାଇପର ସପ୍ଟା ଅଛେ। ଚକ୍ର ଟାଇପର ସପ୍ଟା ନୂଆ ଡିଜାଇନ ଷ୍ଟାଇଲର ସପ୍ଟା ଅଛେ ଦେଖୁନ୍। ଦେଖୁନ୍, ଆଁଚଲ ବି ଦେଖୁନ୍। ପୁରା ଆଁଚଲ ଦେଖୁନ୍, ଯେନ୍ ଶାଢ଼ୀ ଦାଦା ଦେଖୁନ୍, ଯେନ୍ଟା ଦେଖିଲେ ସେଟା ପସନ୍ଦ ଲାଗୁଛେ। ଆମର ତ ବହୁତ ଲୋକ କହେସନ୍, ତୁଇ ତ ସବୁ ଶାଢ଼ୀର ତାରିଫ କରୁଛୁ ବୋଲସନ୍। ହେନ୍ତା ହେନ୍ତା ଶାଢ଼ୀ ବି ଅଛେ ଦେଖୁନ୍, ହାତୀ ଡିଜାଇନର ଶାଢ଼ୀ। ମାତ୍ର 9500 ଟଙ୍କା। ଡିଜାଇନର ଶାଢ଼ୀ ଦେଖିଲେ ହିଁ ଜଣା ଯାଉଛେ। ଏଇଟା ଗୁଟେ ନୂଆ। ତାରପରେ ଦେଖମା। ଇଟା ଗୁଟେ ଡିଜାଇନ ଦେଖୁନ୍। ଡବଲ ସପ୍ତା। ଡବଲ ସପ୍ତାରେ କେତେ ଚଉଡ଼ା ଧଡ଼ିରେ ଅଛେ। ଚଉଡ଼ା ଧଡ଼ିରେ ଦେଖୁନ୍, ମାଛ ଧଡ଼ି ଫେର୍ ଧଡ଼ି କମ୍ ହେଇଛେ। ତାର ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ଟିକେ ଦେଖୁନ୍। ଜବରଦସ୍ତ ଅଛେ ଆଞ୍ଚଲ, ଆଉ ବଡିଟା ଦେଖୁନ୍। ବଡିଟା ଦେଖୁନ୍। ଏକ ନମ୍ବର ଦିଶୁଛେ ଶାଢ଼ୀଟା। ମାତ୍ର 8500 ଟଙ୍କା। କେତେ ଶସ୍ତା ଦେଖୁନ୍, 8500ରେ ଏନ୍ତା ସପ୍ତା ଆପଣ କାଇଁ ଖୋଜବେ ବେଲେ ବି ନା ପାନ୍। ହେଲେ ତାକର ଦୁକାନରେ ଦେଖୁନ୍, କେତନି କେତେ ଶସ୍ତାରେ ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗବା। ଦେଖୁନ୍, ହୋଲସେଲ ନୁ ବି ଶସ୍ତା ଦାମରେ। ଯେତ୍କି ଜଲଦି ହେବା ଆସୁନ୍ କି ନା ତ ବୁକିଂ କରୁନ୍, ନା ତ ଷ୍ଟକ୍ ମାନେ ପାନ୍ ନାଇଁ ବିଲକୁଲ। ଇଟା ଗୁଟେ ଯେତ୍କି କଷ୍ଟମର ଅଛନ୍ ତ ଇହାନି ଦେଖୁନ୍ ସାର୍ ହିଁ ପହଲା ନେଇ ଯାଉଛନ୍, ଯେନ୍ଟା ଦେଖଲେ ସେଟା ପସନ୍ଦ। ଇଟା ଗୁଟେ ଦେଖୁନ୍ ଡିଜାଇନ। ଏଇ ଡିଜାଇନ ବହୁତ ଚଲସି ଏଟା, ମାନେ ବିହା ବରପନରେ ଦେଖବେ, ପିନ୍ଧିଥିବେ ବେଲେ ପଚରୁଥିବେ କେନୁ ଆନଲୁ ବୋଲି ଶାଢ଼ୀଟା। ରେଟ୍ ବି ବଢ଼ିଆ ରହେବା। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡିଟା ଦେଖୁନ୍। 7500। 7500ରେ ଦେଖୁନ୍ କେନ୍ କ୍ୱାଲିଟିର ଶାଢ଼ୀ, ଜବରଦସ୍ତ ପୁରା। ପ୍ରିଣ୍ଟ ମାନେ ବି ଦେଖୁନ୍, ତାର ପୁରା କମ୍ପ୍ୟୁଟରରେ କଟା ହେଇଛେ କେଁ ବୋଲବେ ଦେଖୁନ୍, ଯେତ୍କି ସଫା ଦିଶୁଛେ ଯେ। ଛଅ ଧଡ଼ିରେ ଅଛେ ଦେଖୁନ୍, ଏଇଟା ଗୁଟେ ଛଅ ଧଡ଼ିରେ ଅଛେ, 6500। ମାତ୍ର 6500 ଦେଖୁନ୍। ଏଇଟା ଟିକ୍ ମାରିକି ପଠାବେ, ଆପଣଙ୍କୁ ପୁରା ଫଟୋ ଦିଆହେବା, ଯେନ୍ ମାନେ ବୁକିଂ କରବାର ଲାଗି ଚାହୁଁଛନ୍। ଭିଡିଓ ତ ଇତାର ଆଗରୁ କଫି କଲରରେ ଦେଖିଥିଲା, ଏଇଟା ବ୍ଲାକ୍ କଲରରେ ଆସିଗଲା। ଭାଇରାଲ ଡିଜାଇନ କେଁ ଏଇଟା? ହଁ। କେନ୍ତା ସଫା କାମ ହେଇଛେ ଟିକେ ଦେଖୁନ୍। କେତେ ସାଫ କାମ ଅଛେ ଏଇଟା ଦେଖୁନ୍। ଏଇଟା ତ ଦେଖୁନ୍, ସେ ବୟନିକା ସେଟା ମାନକୁ ବି ଏନ୍ତା ଇ କଲେକ୍ସନ ମାନେ ନା ପାନ୍। ଏଇଟା ଦେଖୁନ୍ ଆଞ୍ଚଲ, ଆର୍ ବଡି ଦେଖୁନ୍, ଡାଇରେକ୍ଟ ବୁନକର ଘରୁ ଆଉଛେ ଆର୍ ତାକର ଦୁକାନେ ମିଲୁଛେ ଦେଖୁନ୍। ମାତ୍ର 12,000 ଟଙ୍କା। କେନ୍ ଲେଭେଲର ଶାଢ଼ୀଟା, କିଛି ନାଇଁ 20-25 ହଜାର ହେବାର କଥା ଦେଖୁନ୍, 12,500 ବେଲେ ନାଇଁ? 12,000, 12,000। 12,000 ଦେଖୁନ୍, ଆପଣଙ୍କର ଲାଗି 12,000 ଟଙ୍କା ଲେଖା ଶାଢ଼ୀ ଟିକେ ଦେଖୁନ୍। କେନ୍ କ୍ୱାଲିଟିର ଶାଢ଼ୀ, କେନ୍ତା ଦିଶୁଛେ ଟିକେ ଦେଖୁନ୍। ଧୁରିଆନୁ ବି ବାରି ହେଇଯିବା କେନ ଆନିଥିବେ ବେଲେ ଶାଢ଼ୀଟା ପିନ୍ଧିବେ। ଏଇଟା ଗୁଟେ ଦେଖୁନ୍, ଇତାର ଗୁଟେ କଫି ମେରୁନ୍ କଲର ଅଛେ। ଏ ଦେ। ଆପଣମାନେ ଦେଖୁଛନ୍ ସମ୍ବଲପୁରରୁ ଶିବାନୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ପ୍ରିମିୟମ କ୍ୱାଲିଟି, ବିହାଘରିଆ ସ୍ପେଶାଲ ଆପଣମାନେ ସବୁ ନେଇପାରବେ। ଦେଖୁନ୍, ଏଟାର ଆଉ ଗୁଟେ କଲର ବି ଦେଖୁନ୍ ବାହାର କଲେ ନ। ଏଇଟା ହେଭି କଲେକ୍ସନ ଦେଖୁନ୍। ଦାଦା, ହଁ। ସେ ପିସ୍ ରଖିଥିବ, କାଲି ମାମା ଆସୁନ୍। ହଁ। ଅନୁଗୁଳ ଆସୁନ୍ ହେଲା। ଠିକ୍ ଅଛି। ଏଇଟା ଦେଖୁନ୍ ଆଞ୍ଚଲ, ଜବରଦସ୍ତ ଲାଗୁଛେ। ଆଉ ବଡିରେ ଦେଖୁନ୍। ହେଇ 12,000 ଟଙ୍କା। ହେଇ 12,000 ଟଙ୍କାରେ ଏଇଟା ଆପଣମାନେ ଘିନି ପାରବେ। ଦେଖୁନ୍, ଆଉ ଗୁଟେ କଲେକ୍ସନ ଦେଖୁନ୍, କେତେ ଜବରଦସ୍ତ ଲାଗୁଛେ। ଏ ଦେଖୁନ୍। ସବୁ ଏଇଟା ଟ୍ରିପଲ ସପ୍ତା ଏଇଟା। ପ୍ରିମିୟମ କ୍ୱାଲିଟିର ଶାଢ଼ୀ ମାନେ। ଏଇଟା ହେଲା ଆଞ୍ଚଲ। ଦେଖୁନ୍। ବଢ଼ିଆ ଦିଶୁଛେ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। 9500 ଟଙ୍କା ମାତ୍ର। 9500 ଟଙ୍କା। ଦେଖୁନ୍, ଗୁଟେ ଅଲଗ ଟାଇପର କଲର ଅଛେ, ଦେଖୁନ୍। ଏଇଟା ଗୁଟେ ଦେଖୁନ୍ ଶାଢ଼ୀ। ଏଇଟା ଗୁଟେ ଦେଖୁନ୍, ଧଡ଼ି ବି ଫାର୍ଷ୍ଟ ଟାଇମ୍ ଏନ୍ତା ଦେଖିଲି, ଦେଖୁନ୍, ଗୁଟେ ଅଲଗ ଟାଇପର, ଆମର ମାଛ ଧଡ଼ି କି ସୁପାରୀ ଧଡ଼ି ଦେଖତା ଦେଖୁନ୍, ଏଇଟା ଗୁଟେ ଏଇଟା ମୟୂର ଧଡ଼ି। ମୟୂର ଧଡ଼ି ଏଇଟା ଦେଖୁନ୍। ଏଇଟା ମୟୂର ଧଡ଼ି। ଆଞ୍ଚଲ, କେଡ଼େ କେଡ଼େ ଚଉଡ଼ା ଅଛେ ଧଡ଼ିଟା ଦେଖୁନ୍। ଆର୍ ବଡିଟା ଦେଖୁନ୍, କେତେ ବଢ଼ିଆ, ପୁରା ଅଫିସିଆଲ କଲରରେ ଅଛେ, ଲାଇଟ କଲରରେ ଅଛେ, ବହୁତ ବଢ଼ିଆ ପ୍ରିମିୟମ ଦିଶୁଛେ। ତାର ଦାମ କାଣା ଆସବା? ଏଇଟା ମାତ୍ର ପଡ଼ବା 11,000 ଟଙ୍କା। 11,000 ଟଙ୍କାରେ ପଡ଼ବା ଏଟା, 11,000 ଟଙ୍କାରେ ଆପଣ ନେଇ ପାରବେ। ଦେଖୁନ୍, ହାଇ କ୍ୱାଲିଟିର ଏଟା। ଟିକେ ଅଟକ। ତାରପରେ ଦେଖମା। ମିଲନ ଶାଢ଼ୀ। ମିଲନ ଡିଜାଇନ ଦେଖୁନ୍ ଏଟା। ମିଲନର ଗୁଟେ ଦାଦା ଅକଲିଆ କିସମର ଆସଲା ଏଟା, ପହଲା ଦେଖୁନ୍, ଧଡ଼ି ବି ଗୁଟେ ଅଲଗ ଲାଗୁଛେ ଏଟା। ଦେଖୁନ୍, ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ବି ଦେଖୁନ୍, ପୁରା ଡିଜାଇନର କଲେକ୍ସନ ଏଟା ଦେଖୁନ୍। ଏଟା ସବୁ ବନିକା ଫନିକା, ଇ ସବୁ ସେ ହାଇ ଲେଭେଲ ଯିବେ ବେଲେ, ହାଇ ଲେଭେଲ ଦୁକାନ ମାନକୁ ଯିବେ ବେଲେ ଏଟା ମିଲବା। ମିଲବା ଦେଖୁନ୍, ହାଇ ଲେଭେଲ। ଆଉ ତାର ଅଲଗା ଲାଗୁଛେ, ତାର ଧଡ଼ି ବି ଅଲଗା ଲାଗୁଛେ। ଦେଖୁନ୍। 11,000 ଟଙ୍କା। ମାତ୍ର 11,000 ଟଙ୍କାରେ ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଆପଣମାନେ ଘିନି ପାରବେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍। ଜବରଦସ୍ତ। ଏଟା ସବୁ ପ୍ରିମିୟମ କ୍ୱାଲିଟି ବୋଇଲି ପରା। ଆଜିର ଭିଡିଓରେ ସବୁ ପ୍ରିମିୟମ କ୍ୱାଲିଟି। The best collection ଆଜିକା ଦେଖା ହେବା। ଏଥିରେ ଆଉ ଗୁଟେ ଖାସିୟତ ଅଛେ, ରଙ୍ଗ ଛାଣି ଗଲା, ଡ୍ୟାମେଜ ବାହାରଲା, ରଙ୍ଗ ଛାଣି ଗଲା ହେଲେ ଧୁଇଲା ଉତାରୁ ବି ରିଟର୍ନ ନେମୁ। ଆନି ପୁରା ଥୁଇ ଦେବେ। ହଁ, ଅଲଗା ଶାଢ଼ୀ ନେଇ କରି ଯିବେ। କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, ଦେଖୁନ୍, ରଙ୍ଗର ଗ୍ୟାରେଣ୍ଟି ଫିର ଆସବା ଦେଖୁନ୍। ଆପଣମାନେ ଆସିକି ତାଙ୍କର ଦୁକାନ ନଉନ୍, କେତେ ଗ୍ୟାରେଣ୍ଟି ଦଉଛନ୍ ଦେଖୁନ୍, ତାଙ୍କର ଦୁକାନ ପୁରା। ଏଇଟା ବି 12,000 ଟଙ୍କା। 12,000 ଟଙ୍କାରେ ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ତାର colour option. Colour option, ଇ କଲର ତ ଆଉ ବଢ଼ିଆ ଦିଶୁଛେ। ତାର କଲର ଅପସନ୍। ଦେଖୁନ୍। ଯାହାକେ ଯେନ୍ କଲର ପସନ୍ଦ ଲାଗବା ଦେଖୁନ୍, ଅର୍ଡର କରୁନ୍। ଦେଖୁନ୍, ଆଞ୍ଚଲ। ପିନ୍ଧିକରି ବାହାରି ଦେବେ ଯେନ୍ ଗାଁନୁ, କେନ୍ ଗାଁ ପଚରଉଥିବେ ଏଟା କେନୁ ଆନଲୁ ବୋଲି। 12,000। 12,000 ଟଙ୍କା ଦେଖୁନ୍। ଶାଢ଼ୀଟା ରେଟ୍ ହେଲା ବୋଲି ନାଇଁ କହେବେ। ଶାଢ଼ୀର କ୍ୱାଲିଟିଟା ଦେଖିବେ। କ୍ୱାଲିଟିରେ ନୋ କମ୍ପ୍ରୋମାଇଜ। ଦେଖୁନ୍। ଲୋକକୁ ନାଇଁ ଲାଗେ କି ଏତ୍କି ରେଟ୍‌ର ଶାଢ଼ୀ ପିନ୍ଧିଛେନ୍। ଶାଢ଼ୀ ଦେଖଲା କେ ଜଣା ପୁରା ଆଇରନ୍ ମାରଲା ବି ଦିଶୁଛେ। କ୍ୱାଲିଟି ହେନ୍ତି ଏ। ଦେଖୁନ୍। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ଜବରଦସ୍ତ ଲାଗୁଛେ ଦେଖୁନ୍, ପୁରା ଚିକନ ଲାଗୁଛେ, ପୁରା ଦେଖଲେ ହିଁ ଜଣା ଯାଉଛି, ପୁରା ସ୍ମୁଥ। 11,000 ଟଙ୍କା। 11,000 ଟଙ୍କା ଦେଖୁନ୍ ଶାଢ଼ୀ କେନ୍ କ୍ୱାଲିଟିର, ପୁରା ବେଷ୍ଟରୁ ବେଷ୍ଟ କଲେକ୍ସନ। ଏଇଟା ଗୁଟେ ଶାଢ଼ୀର କ୍ୱାଲିଟି ଦେଖୁନ୍। ଏ ଧଡ଼ି କାମ ବି ହେଇଛେ, ଦେଖୁନ୍ କେଡ଼େ କେଡ଼େ ଧଡ଼ି କାମ ହେଇଛେ। ସବୁ ନୂଆ ଡିଜାଇନ ହେ। ଆଜିର ଭିଡ଼ିଓରେ 100% ପୁରା ନୂଆ ଡିଜାଇନ। ଆର୍ ଯେନ୍ଟା ଗୁଟେ ଗୁଟେ ଦେଖାଇଛେ, ସେଥି କଲର ଅପସନ୍ ପୁରା ଦେଖାଇଛେ ଅଲଗାଟା। ଦେଖୁନ୍। ପୁରା ଏକ୍ସକ୍ଲୁସିଭ ନ୍ୟୁ। 9500 ଟଙ୍କା ମାତ୍ର। 9500 ଟଙ୍କା ମାତ୍ର ଦେଖୁନ୍। ତାରପରେ ଦେଖୁନ୍। ଗୋଟେ ଦେଖୁନ୍। ଯେଭେ ଆଇଲେ ସେଭେ ସରି ଯାଏସି। ଷ୍ଟାର ସପ୍ଟା। ଷ୍ଟାର ସପ୍ଟାରେ। ଭାଇରାଲ ଡିଜାଇନ ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ। ତାର ଆଁଚଲ ଦେଖୁନ୍। ଆଁଚଲରେ ବି ଷ୍ଟାର ସପ୍ଟା ଅଛେ ଦେଖୁନ୍। ତାର ପରେ ତାର ବ୍ଲାଉଜ ପିସ୍‌ର ଖାସିୟତ ଗୋଟେ ଅଲଗା। ବ୍ଲାଉଜ ପିସ୍‌ରେ ୱାର୍କ ଅଛେ ଦେଖୁନ୍। ଦେଖୁନ୍। ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ବ୍ଲାଉଜ ପିସ୍‌ରେ। ମାର୍କେଟକେ ଯିବେ, 18,000, 19,000 ଟଙ୍କାରୁ କମକେ ନାଇଁ ପାନ୍। ହେଲେ ଆମର ନୁ ଇଟା ମାତ୍ର, ଇଟା ଗୋଟେ ଦେଖୁନ୍। ଇଟା ବି ଗୋଟେ ଖାସିୟତ କଲେକ୍ସନ ହେ। ଇ ସବୁ ହେଇ ଟାଇପରେ ହିଁ ମିଲବା। ବଡ଼ ବଡ଼ ଦୁକାନ, ସୋରୁମ। କ୍ୱାଲିଟିର। କ୍ୱାଲିଟିର ଦୁକାନ ମାନକୁ ଗଲେ ହିଁ ସବୁ ମିଲବା। ଏଇ ଜିନିଷ ମିଳିଯିବା ଦେଖୁନ୍। ଆମର ମାନଙ୍କରନୁ ରେଟ୍ କମ୍ ହେ। ହଁ। ଦେଖୁନ୍। ମାତ୍ର 8000 ଟଙ୍କା। 8000 ଟଙ୍କାରେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। କଲସି ଡିଜାଇନ। କଲସି ଡିଜାଇନ ଦେଖୁନ୍। ଇତାର ଆଗରୁ ଗୁଟେ ମୁଇଁ କାହାକେ ଗୁଟେ ଦେଖେଇଥିଲି, ଇତାର ରାମା ଗ୍ରୀନରେ ଶାୟଦ। ବହୁତ ବଢ଼ିଆ ଲାଗୁଛେ। ଏଇଟା ହେଲା ଦେଖୁନ୍, ଆଁଚଲ। ଆର୍ ତାର ବଡିରେ ଦେଖୁନ୍, କେତେ ବଢ଼ିଆ କଲସି ଡିଜାଇନର ଦେଖୁନ୍, କଲସ କେତେ ଅଛେ ଦେଖୁନ୍, ପୁରା ବଡି ସାରା କଲସ। ମାତ୍ର 10,000 ଟଙ୍କା। 10,000 ଟଙ୍କାରେ ଦେଖୁନ୍ କେନ୍ କ୍ୱାଲିଟିର ଶାଢ଼ୀ। ଲୋକ୍ କହେସନ୍ ଅଧିକା ରେଟ୍ ନଉଛୁ, ଅଧିକା ରେଟ୍, ଅଧିକା ରେଟ୍ ନାଇଁ ନୁ, କପଡ଼ାର କ୍ୱାଲିଟି ଡିଫରେନ୍ସ କାଣା ରହିସି ଦେଖୁନ୍। ଇଟା ବି କଦଲୀ ଗଛ ହେ, ଆର୍ ଇଟା ବି କଦଲୀ ଗଛ ହେ। ଆପଣ ଗୁଟେ ଡିଫରେଣ୍ଟ ଖାଲି ଦେଖା ହେବା ଲାଗି ଗୁଟେ। ଡିଫରେଣ୍ଟ ଦେଖା ହେବା। କଦଲୀ ଗଛ ବଏଲ ଦେଲେ ନାଇଁ ହୁଏ କି ସେ କଲସି ବଏଲ ଦେଲେ ନାଇଁ ହୁଏ, ତାର ଦୁହିର କ୍ୱାଲିଟି ବହୁତ ଅନ୍ତର ଆଏବା। ଆଜ୍ଞା, ଇଟା ହଉଛେ 7500 ଟଙ୍କା। 7500 ଟଙ୍କାରେ ଦେଖୁନ୍। ମାତ୍ର 7500। ଆର୍ ଇଟା ହଉଛେ 12,000 ଟଙ୍କା। ଏତ୍କି ଫରକ? ହେତ୍କି ଫରକ। 5-5 ହଜାରର ଫରକ ଯଦି କହୁଛୁ ବେଲେ 5000ର କ୍ୱାଲିଟି ବି ଥିବା। ଦେଖୁନ୍। ହେଥିର୍ ଲାଗି ତ ଆଜି ଆମେ କହେସୁଁ କି କଲର ଛାଡ଼ି ଗଲେ ଧୁଇ କରି ଆନିଦେବ ବୋଲି। ହେତ୍କି ଗ୍ୟାରେଣ୍ଟି ଦିଆହେସି ଦେଖୁନ୍। ହେତ୍କି ଗ୍ୟାରେଣ୍ଟି ଦେଇ ପାରସୁଁ। 5000 ଟଙ୍କା ଫରକ ରହୁଛେ ଦେଖୁନ୍, ଆପଣମାନେ ଖାଲି ଦେଖିଦେଲେ ନା ହୁଏ ଦେଖୁନ୍। ଦେଖୁନ୍, କପଡ଼ାର କ୍ୱାଲିଟି ଖାଲି ଦିଶବା ଡିଜାଇନ। ଏଇଟା କେତେ ଡିଜାଇନ କେ ଡୁପ୍ଲିକେଟ ବନେଇ ଦେସନ୍, ଇତାର ଡିଜାଇନକେ ଇ ଡୁପ୍ଲିକେଟ ବନେଇଛେ। ଲେକିନ୍ କପଡ଼ାରେ ଅନ୍ତର ଆଏବା। ହଁ। କପଡ଼ାରେ ଅନ୍ତର ଆଏବା ବେଲେ ରେଟ୍‌ର ଅନ୍ତର ଆଏବା। ଦେଖୁନ୍। ରେଟ୍‌କେ ନାଇଁ ଦେଖିବେ, କପଡ଼ାକେ। ଏଇଟା ହିଁ ବି ଦେଖେ। Public demand. ଚଉଡ଼ା ବର୍ଡରରେ ଅଛେ। ଏଇଟା ତାର ଆଞ୍ଚଲଟା ଅଛେ। ଆଞ୍ଚଲ ଦେଖୁନ୍। ଏଇଟା ଅଛେ। ମାତ୍ର 7500 ଟଙ୍କା। 7500 ଟଙ୍କା ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, ଆପଣମାନେ ଘିନି ପାରବେ। ବେଶୀ ତ କଲେକ୍ସନ ନା ଦେଖ, କଲେକ୍ସନ ଦେଖାଲେ ତ ବହୁତ ଭିଡ଼ିଓ ଲମ୍ବା ହେଇଯିବା, ଆମେ ଲିମିଟେଡ। ଡବଲ ଧଡ଼ିର ଦେଖୁନ୍। ଡବଲ ଧଡ଼ି। କେବେ କାହିଁ ଦେଖି ନାଇଁ ଥିବେ ଏନ୍ତି ଡିଜାଇନ। ଆମକୋସି ଡିଜାଇନରେ ଅଛେ। ତାର ଆଞ୍ଚଲ ବି ଦେଖୁନ୍। ମାତ୍ର 6000। ଦୁନିଆ ତ ବିକୁଛେ 6000, ଲେକିନ୍ କପଡ଼ା ଦେଖି କରି ନେବେ। ଇ ଆମକୋସି ଡିଜାଇନ 6000 କାହିଁ ନାଇଁ ମିଲେ, ଏଟା ତ କିଛି ନାଇଁ 8000, 10,000 ହେଇଥିବା ଯେନ୍ତା ଦିଶୁଛେ। ଡବଲ ଧଡ଼ି ଦେଖୁନ୍, ଏକ ନମ୍ବର କ୍ୱାଲିଟିର, ମାତ୍ର 6000 ଟଙ୍କାରେ। ତାରପରେ ଏଇଟା ଗୁଟେ ଦେଖୁନ୍। ଡିଜାଇନ କା। ଏଡ଼କି ସପ୍ଟା ବି ଆଉଛେ। ହଁ, କାମ ଦେଖୁନ୍। ସେ ପୁରା ପେଚୱାର୍କ ଶାଢ଼ୀ ଯେନ୍ତା ଦିଶବା। କ୍ୟାମେରାରେ ନାଇଁ ଧରବାର ଦେଖୁନ୍, କେଡ଼େ ସପ୍ଟା ଅଛେ ଯେ। ପୁରା ପେଚୱାର୍କ ଶାଢ଼ୀ ଯେନ୍ ଡିଜାଇନ ମାନେ ନାଇଁ ବନୁଛେ କାଁ? ହଁ। ହେନ୍ତି ଲାଗବା। ଏଇଟା ହେଲା ଆଞ୍ଚଲ। ଏଇଟା ଅରିଜିନାଲ ସମ୍ବଲପୁରୀ ଦେଖୁନ୍। ଏଇଟା ଅରିଜିନାଲ ସମ୍ବଲପୁରୀ। ଏକ ନମ୍ବର ଲାଗୁଛେ ଦେଖୁନ୍। ମାତ୍ର 8500 ଟଙ୍କା। 8500 ଟଙ୍କାରେ ଦେଖୁନ୍, କେଡ଼େ ସପ୍ଟା, କ୍ୟାମେରାରେ ବି ନାଇଁ ଧରବାର ଦେଖୁନ୍। 8500 ଟଙ୍କାରେ ଦେଖୁନ୍, ଅଧା ପୁରା ତ ସପ୍ଟା ଡିଜାଇନ ଅଛେ। ଦେଖୁନ୍ ଏଇଟା। ଏଇଟା ଗୋଟେ ବହୁତ ଭାଇରାଲ ଡିଜାଇନଟେ ଏଇଟା। ଦେଖୁନ୍। ପଶାପାଲି ଡିଜାଇନ ଅଛେ। ପଶାପାଲି design. Blouse piece work. Blouse piece work ଅଛେ। ଆଞ୍ଚଲ। ତାର ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ୱାର୍କ ବି ଏନ୍ତି ଆଏବା, ଆଞ୍ଚଲ ଏନ୍ତାର ୱାର୍କ ଅଛେ। ଆର କପଡ଼ା ବଡି 8500 ଟଙ୍କା। 8500 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। କେତେ କ୍ୱାଲିଟି ଲାଗୁଛେ ଶାଢ଼ୀଟା ଦେଖୁନ୍। ଉତ୍କଳ ଲକ୍ଷ୍ମୀ ତ ବହୁତ ଦେଖିଥିଲେ। ଆଜି ନୂଆ ଭେରାଇଟିର ଗୁଟେ ଉତ୍କଳ ଲକ୍ଷ୍ମୀ ଦେଖମି। ଦେଖୁନ୍, ଉତ୍କଳ ଲକ୍ଷ୍ମୀ ବହୁତ ଦେଖିଥିଲେ। ଏଇଟା ପୁରା ଅରିଜିନାଲ ଉତ୍କଳ ଲକ୍ଷ୍ମୀ ଦେଖୁନ୍। ଏଇଟା ସବକନ୍ ଏକ ନମ୍ବର ଉତ୍କଳ ଲକ୍ଷ୍ମୀ ଯେନ୍ଟା କହେସନ୍, ଇଟା। ଇଟା ଦେଖ, ଅରିଜିନାଲ ଉତ୍କଳ ଲକ୍ଷ୍ମୀ ଯେନ୍ଟା। ଉତ୍କଳ ଲକ୍ଷ୍ମୀ। ଏ ସବୁ ବାକି ଇତାର ଦେଖା ସୁଖା ଯେନ୍ଟା ଫାର୍ଷ୍ଟ କପି, ସେକେଣ୍ଡ କପି ବନସି, ଇଟା ଯେନ୍ଟା ତାର ପହଲା ଇଟା, ଇଟା ହେଲା ଆଞ୍ଚଲ ଆଉ ବଡି ଦେଖୁନ୍। ଅରିଜିନାଲ ଉତ୍କଳ ଲକ୍ଷ୍ମୀ ଦେଖୁନ୍, ପ୍ରିମିୟମ କ୍ୱାଲିଟି ଦେଖିଲେ ହିଁ ଜଣା ଯାଉଛେ। ମାତ୍ର 13,000 ଟଙ୍କା। 13,000। ଇତାର କାମରେ ବି ଦାମ ହେ। ଦେଖୁଛନ୍ କି ତାର ଫେରାର କାମ ଯେନ୍ ଅଛେ, ଟିକେ ମିଷ୍ଟେକ୍ ନାଇଁ ହୁଏ। ଦୁଇ ନମ୍ବର ଉତ୍କଳ ଲକ୍ଷ୍ମୀ ମୁଇଁ ଦେଖେଇ ଦଉଛେଁ ଆପଣଙ୍କୁ। ଇଟା ହଉଛେ 2 ନମ୍ବର ଉତ୍କଳ। ଇଟା ସବୁନୁ ପାଇଯିବେ। ସବୁନୁ ପାଇଯିବେ। ଇଟା ହିଁ ଖାସିୟତ ହେ ତାର। ଇଟା ହଉଛେ 8000 ଟଙ୍କା। 8000 ଟଙ୍କା। କହେସନ୍ ରେଟ୍ ନଉଛେ। ରେଟ୍ ନେସୁଁ ଆଜ୍ଞା, ଜିନିଷ ବି ହେନ୍ତି। ଜିନିଷ ଜାନିକରି ରେଟ୍ ହେ ଦାମ। ଜିନିଷ ଜାନିକରି ରେଟ୍। ଇଟା କାହିଁ 8000, ଇଟା କାହିଁ 13,000। ଦେଖଲେ କି ଡିଫରେନ୍ସ ଜାନି ପକାବେ। 5000ର ଡିଫରେନ୍ସ ରହେଲା, 5000ର ଡିଫରେନ୍ସ ବେଲେ ଶାଢ଼ୀ ବି ଆମେ ଡିଫରେନ୍ସ ଦମୁ। ପୁରା ଇନୁ କଲମ ଚଲିଯିବା, ଏତ୍କିରେ ଇଟା ଅଛେ। ଫାଇନ୍। ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ବି ତାଙ୍କର ଦୁକାନ ଆପଣ ନେଇ ପାରବେ। ଖାଲି ଟିକେ ଦେଖେଇ ଦଉଛେଁ। ଆଉ ବେଶୀ ଖୋଲା ଖୋଲି ନାଇଁ ଦେଖୁନ୍। ଭିଡିଓଟା ଅଲରେଡି ବହୁତ ଲମ୍ବା। 6500। 6.5। ଇଟା ଗୁଟେ ଖୋଲି କରି ଦେଖୁନ୍, ଇଟା ପରୀ ଶାଢ଼ୀ କହେସନ୍। ପରୀ ଶାଢ଼ୀ ଦେଖୁନ୍, ଇଟା ଗୁଟେ ଦେଖବାର ପଡବା, ଭାଇରାଲ ହେସି ବହୁତ ଡିଜାଇନ। ଇଟା ପରୀ ଶାଢ଼ୀ କହେସନ୍। ଟିକେ ଖୁଲମା ଖାଲି ଇଟା। ଦେଖୁନ୍। ବହୁତ ବଢିଆ ଲାଗୁଛେ ପରୀ ଶାଢ଼ୀ। ଏ ହେଲା ଆଞ୍ଚଲ, ଆଞ୍ଚଲ ବି ପରୀ। ଆଞ୍ଚଲରେ ବି ପରୀର ଡିଜାଇନ ଅଛେ। ବଡି ସବୁ ଖାସିୟତ ରହେସି। ଗୁଟେ ମାନେ ବି ହରବରେ ବସଲେ ନା। 1 ଲକ୍ଷ ମାଛ ଡିଜାଇନରେ ମୁଇଁ ଦେଖାମି ଶାଢ଼ୀ। 1 ଲକ୍ଷ ମାଛର ଡିଜାଇନରେ ଗୁଟେ ଶାଢ଼ୀଟେ ବନିଛେ। ଆପଣ 1000 ଦେଖିଥିଲେ, ଏଇଟା ଦେଖୁନ୍ 1 ଲକ୍ଷ ଡିଜାଇନ। ଇଟା ଦେଖୁନ୍ ମିଲନରେ ଅଛେ। ଇଟା ବି ଆପଣଙ୍କୁ 9000 ଟଙ୍କାରେ ଆସିଯିବା। 9000 ଟଙ୍କାରେ ଆସିଯିବା। ମୁଇଁ ଇଟା ସ୍ପିଡରେ ଦେଖଉଛେ। ଇଟା ଷ୍ଟାର ସପ୍ଟାରେ ଦେଖୁନ୍। ପୁରା ଖାସିୟତ ବାଲା ଷ୍ଟାର ସପ୍ଟା। 11,000 ଟଙ୍କାରେ ଆସିଯିବା। 11,000 ଟଙ୍କା ବ୍ଲୁ ଧଡ଼ି ଆଞ୍ଚଲରେ। ଦେଖୁନ୍, ଇଟା ଫେସ୍ ଡିଜାଇନରେ ଷ୍ଟାର ସପ୍ଟା। ଏ ଫିର୍ ଷ୍ଟାର ସପ୍ଟା, ଫିର୍ ଯେନ୍ ତାଙ୍କର ଇଟା ଆଇକନିକ ଡିଜାଇନ ଦେଖୁନ୍, ସେ ମୁନୋସରେ ଯେନ୍ ଫେସ୍ ଡିଜାଇନ ଯାହାକି କହେସନ୍। ଇଟା ବି 9500 ଟଙ୍କାରେ ପଲେଇ ଆଇବା। 9500 ଆସିଯିବା। ଇଟା ଗୁଟେ ମିଲନଟେ ଦେଖୁନ୍। କେନ୍ଟା? 11,000। ଦେଖୁନ୍, କେତେ ବଢିଆ ଦିଶୁଛେ। ହେନୁ ବି ଗୁଟେ ଷ୍ଟାର ସପ୍ଟା ଅଛେ। ଆଉ ଗୁଟେ ବି ଦେଖୁନ୍, ଏଟା ତ ବହୁତ ଭାଇରାଲ ଅଛି, ଏଟା ବି ଷ୍ଟାର ସପ୍ଟା। 10,000 ଟଙ୍କାରେ ଆସିଯିବା। ଏଟା 10,000 ଆସିଯିବା। ଇଟା ଗୁଟେ ଦେଖୁନ୍। 9000 ଟଙ୍କାରେ ଆସିଯିବା। ଇଟା ଗୁଟେ ମିଲନ। ଏନ୍ତେ ଏନ୍ତେ ତ ମୋର୍ ପାଖେ ପୁରା ଖାସିୟତ ଖାସିୟତ କଲେକ୍ସନ ମାନେ ଅଛେ। ଯେତ୍କି ଦେଖାଲା ବି ଭିଡିଓ। ଇନୁ କଟନ ପାଟର ଅଛେ। ଆଉ ଗୁଟେ ମୁଇଁ ଜିନିଷଟେ ଦେଖାମି, ଆଜି ପାଟ ନାଇଁ ଦେଖାମ, ବହୁତ ସାରା ପାଟ ଅଛେ। ହଁ। ପାଟର ଗୁଟେ ସ୍ପେଶାଲ ଭେରାଇଟିଟେ ଦେଖାମି। ମୁଇଁ ଆଗରୁ ଦେଖାମି ବୋଲି ଭାବିଥିଲି, କେବେ ଦେଖେଇ ନାଇଁ ପାରୁଥି, ଷ୍ଟକ୍ ନାଇଁ ରହୁଥେ। ଆଜି ଷ୍ଟକ୍ ଆସି ଭିଡିଓ ଯାକ ପହଞ୍ଚି ନାଇଁ ପାରୁଥେ। ଏଟା କଟନ ପାଟ, ଅରିଜିନାଲ କଟନ ପାଟ, ବାପ୍ତା ପାଟ ଯାହାକେ କହେସନ୍ ସେଟା। ଏଇଟା ଦେଖୁନ୍। ଦେଖ। ଏଟା ହ୍ୟାଣ୍ଡ ୱାଶ ନୁହେଁ, ଡ୍ରାଏ ୱାଶ ହେ। ଡ୍ରାଏ ୱାଶ ଲାଗ୍ବା। ଦେଖୁନ୍, ଏଟା ଆଞ୍ଚଲ। ଆର୍ ଏଟା 20-25,000 ପାଟ ପିନ୍ଧଲା ବେଲା, ଏଟାର ଦାମ କାଣା ଆସବା? ଏଟା ମାତ୍ର 12,500 ଟଙ୍କା। 12,500ରେ ଦେଖୁନ୍, ଲକ୍ଷ୍ମୀ ପାଦ ଡିଜାଇନର ଦେଖୁନ୍, କଟନ ପାଟ ଡିଜାଇନ। ଇଟା ତାର ଗୁଟେ କଲର ଅଛେ। ଇଟା ଗୁଟେ ଖୁଲି କରି ଦେଖାମି, ଇଟା ବ୍ଲାଉଜ ପିସ୍ ୱାର୍କ ଅଛେ। 1000 ଟଙ୍କା ଅଧିକା ହେ, 13,500 ଟଙ୍କା ପଡ଼ବା। 13,500 ପଡ଼ବା, ଆସିବା ଦେଖୁନ୍। ଦେଖୁନ୍। ପୁରା ଅରିଜିନାଲ ପାଟ ପିନ୍ଧଲା ଏନ୍ତା ନି ଦିଶବା। ତାର ଇ ସବୁ ଭେରାଇଟି ଅଛେ। ସବୁ ତ ଦେଖେଇ ନାଇଁ ହୁଏ, ଆପଣଙ୍କୁ ଆଇବାର ପଡ଼ବା, କେନ୍ ହେଲେ ବେଲେ ଭିଡିଓଟା ବେଶୀ ଲମ୍ବା ହେଇଯାସି, ଆମେ ସେଥିଲାଗି ବୋଲି ସବୁ ଡିଜାଇନ ନା ଦେଖୁନ୍, ଯେତ୍କି ଜଲଦି ହେବା ତାଙ୍କର ଦୁକାନକେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ଦେଖି ପାରବେ। ଦେଖୁନ୍ କେତେ ସାରା କଲେକ୍ସନ ଅଛେ, ସବୁ ନୂଆ ନୂଆ ଫ୍ରେଶ କଲେକ୍ସନ। ଦେଖୁନ୍ ପାଟର ଖାଲି ଗୁଟେ ଜଷ୍ଟ ଭେରାଇଟି ଦେଖାଇଛି, ଦେଖୁନ୍ ଆଉ ବି କଲେକ୍ସନ, ଫୁଲ ଟିସୁ, ହାଫ ଟିସୁ, ପିଓର ପାଟ, ମିକ୍ସ ପାଟ, ସବୁ ଏକ ସେ ଏକ କଲେକ୍ସନ। ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀ ନେଇକରି ଟିସୁ, ବେଙ୍ଗଲୋରୀ ଟିସୁ ସବୁ କଲେକ୍ସନ ଆଭେଲେବଲ ଅଛେ। ସେଟା ଆପଣ ସବୁ ହଉଛେ କଟନ ପାଟ। ଏଇଟା ଦେଖୁନ୍, ଏ ସବୁ ଯେନ୍ଟା ପସନ୍ଦ ଲାଗବା ଟିକ୍ ମାରି। ଏଇ ହଳଦିଆ କଲରରେ ବ୍ଲାଉଜ ପିସ୍‌ରେ ୱାର୍କ ଆଏବା, ହେଭି ୱାର୍କ ଆଏବା। ହେଭି ୱାର୍କ ଆସବା। ଏ ଦେ। ଦେଖୁନ୍, ଏ କଲେକ୍ସନ ଆପଣମାନେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଆର୍ ତାଙ୍କର ଅଫଲାଇନ ହେଲା, ଦୁକାନଟା ହେଲା ସମ୍ବଲପୁର ନନ୍ଦପଡ଼ା। ଆର୍ ଯେନ୍ ମାନେ ବି ଆସୁଛନ୍ ତାଙ୍କୁ କଲ୍ କରିକି ଆସବେ ଯେ ତାଙ୍କୁ ରିସିଭ କରିକି ଆନବେ। ଆର୍ ଯେନ୍ ମାନେ ତାଙ୍କର ଦୁକାନକେ ଆସିନା ପାରନ୍, ଅନଲାଇନ ମଗାଲେ ବି ଆପଣଙ୍କର ଏ ଶାଢ଼ୀଟା ପଠାବା, ସ୍କ୍ରିନଶଟ କରି ଉପରେ ଦେଇଥିବା ନମ୍ବରରେ ଶାଢ଼ୀଟା ପଠେଇ ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଶାଢ଼ୀଟା ଅର୍ଡର କରିପାରବେ ଆଉ ଶାଢ଼ୀଟା ନେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଆଜନ ସବସ୍କ୍ରାଇବ କରୁନ୍, ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍ ପେଜକେ ଫଲୋ କରୁନ୍। ତ ଏ ଭିଡିଓନେ ଏଣ୍ଡ କର୍ମା, ଫେର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।